ଓଁ ଶ୍ରୀ ହରି ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହରି। ଶ୍ରୀକୃଷ୍ଣାଖ୍ୟଂ ପରମ ପୁରୁଷ ପୀତଂ କୈକସୀବସ୍ତ୍ରଂ ସଜଡ଼ ଜଳଦଂ ଶ୍ୟାମଳାହାସ୍ୟବକ୍ତ୍ରଂ। ପୂର୍ଣ୍ଣ ବ୍ରହ୍ମ ସଦୃଢ଼ ନନ୍ଦସୂନୁଂ ପରେଶଂ ରାଧାକାନ୍ତଂ କମଳନୟନଂ ଚିନ୍ତୟେତ ମନ ମେ। କଙ୍କାଳୀ କାଳରୂପା କଳକଳ ସହିତା ଭୈରବୀ ଭୀମାରୂପା ରୌଦ୍ରଂ ରୁଦ୍ରଂ ସଂହିତା ହନ ହନ ଦହନ ଭ୍ରମ ଭୂମି ବିହନ୍ତଂ। କାଳିକାଖ୍ୟାନାସିତଂ ହୃଦୟେ କାଳକାତି ଗୋମା କାଳୀ କାଳୀ ନମୋ ନମଃ। ହରି ହେ ତାରି ତାରି ହେ ତାରି ନାରୀ ନା, ତା ନାରୀ ତାରି ହେ ନାରୀ ନାରୀ ନା। ତାରି ତାରି ନାରୀ ତାରି ନାରୀ ନା। ତାରି ତାରି ନାରୀ ତାରି ନାରୀ ନା। ତା ନାରୀ ତାରି ନାରୀ ତାରି ନା ନା, ତା ନାରୀ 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 ନା। ତା ନାରୀ ନାରୀ ନା, ତାରି ନାରୀ ନା ନା, ତାରି ନା ନା, ତାରି ନା ନା ହେ। ତାରି ତାରି ନାରୀ ତାରି ନା ନା, ତାରି ନା ନା ହେ। ହରି ହେ ଜୟ ଶ୍ରୀକୃଷ୍ଣ ଡାକ ପଡୁ ପଡୁ। ଆହେ ଦ୍ରୌପଦୀ ରଖ ବସ୍ତ୍ର ଫେଡ଼ୁ ଫେଡ଼ୁ। ଆହେ ଗଜର ଖିଲ ଜଲେ ବୁଡ଼ୁ ବୁଡ଼ୁ। ଆହେ ଗଜର ଖିଲ ଜଲେ ବୁଡ଼ୁ ବୁଡ଼ୁ। ମୃଗୁଣୀ ରଖ ବନେ ପୁଡ଼ୁ ପୁଡ଼ୁ, ମଠାନୁ ଆସନ ଛାଡ଼ୁ। ଭରତିଆ ପକ୍ଷୀ ତୁମେ ଥିଲ ରଖି ଚକାକି ଚକାକି ହୋ। ସେ ତ ଶୂନ୍ୟ ମାର୍ଗ ଉଡ଼ୁ ଉଡ଼ୁ ଦୀନବନ୍ଧୁ ହେ। ଜୟ କୃଷ୍ଣ ହେ ନନ୍ଦର ନନ୍ଦନ, ଗୋପିକା ମେନିଆ ମନୋରଞ୍ଜନ। ଆହେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଆହେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଗୋପୀ ଜନ ହରି ଦୁଃଖ ପାଶୋରା ଛନ୍ଦା ଚରଣ ମୁରାରୀ। କାଳନ୍ଦ୍ରୀରେ କାଳି ତଳି ବନମାଳୀ, ବନମାଳୀ, ବନମାଳୀ ହେ। ପ୍ରଭୁ ନିକୁଞ୍ଜ ବନ ବିହାରୀ ବନମାଳୀ ହେ। ସଖା, ମାକେ ଡାକମା। ମାର୍ ଯେ ଖୁତକୁଣା। ମାର୍ ଜାନସି ଝିଅର କଥା। ବାବୁରେ, ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡବା। କେନ୍ତା ବଦରେ ଯିମା? ଆରେ ଜୟ ଦୁର୍ଗେ ଗୋ ଦୁର୍ଗତି ନାଶିନୀ, ଆରେ ମହିଷାସୁର ନାଶିରୁ ଜନନୀ। ସିନ୍ଦୁର ଚିତା। ମାଗୋ ଲାଜ ଲଜର ସିନ୍ଦୁର ଚିତା। ଆର୍ କାଳୀ କଙ୍କାଳୀ ଅଭୟାମ୍ବିକା ମା ଜୟ ମା ହର ଭବାନୀ। ଆର୍ ନାମ ବୁଝିଅଛୁ ଶିବାନୀ ରୁଦ୍ରାଣୀ ଭବାନୀ ଗୋ ଭବାନୀ। ମାଗୋ ଘୃଣା କର ମର୍ଦ୍ଦକିନୀ ଗୋ ଭବାନୀ। ମାଗୋ ତୁ ସେହି ଶାରଳା ବିଜୁଳି ରୂପ, ଆଗୋ ଅଭୟ ମୂରତି ତୋର ବାନା ରଖ। ଆଗୋ ଗୁହାରି କରୁଛି ମୁଇଁ ମୂରୁଖ। ଆର୍ ଗୁହାରି କରୁଛି ମୁଇଁ ମୂରୁଖ ମା, ଭାସି ଗଲି ଭବ ଅଳି। ଇ ସଭା ସମୁଦ୍ରରୁ ଭବ ପାରିବାରୁ ଭଗବତୀ, ଭଗବତୀ ଗୋ। ଭାବେ କରିବୁ ମତେ ମୁକତି ଭଗବତୀ ଗୋ। ବାବୁରେ, ସେ ମା ଘରେ ଆସିକି ଯେ ଭ୍ରାତ ମୁଦ୍ରା ଅର୍ପଣ କରିଛନ୍ତି, ସେ ମାଙ୍କର ଆଶୀର୍ବାଦ ଆମ ଉପରେ ଥାଉ ଆନନ୍ଦ କୁମାର। ସେହି ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେ ମାଙ୍କର ଚରଣାରବିନ୍ଦରେ ସଦା ସର୍ବଦା ପୁଷ୍ପବୃଷ୍ଟି କରିଥାନ୍ତୁ ଆନନ୍ଦ ଦେବାନ। ତାଙ୍କର ସହ କୁଟୁମ୍ବେ ସୁଖମୟରେ ଥାନ୍ତୁ ଆନନ୍ଦ ଦେବାନ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାଉ ଆନନ୍ଦ ଦେବାନ। ଆମର ଶର୍ମା ହୋଟେଲ ଆଜ୍ଞା ସର୍ବପ୍ରଥମରେ ଆସିକିରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେ ଆଜ୍ଞାଙ୍କୁ ମଧ୍ୟ ରାଧାକୃଷ୍ଣ କୋଟି ପ୍ରଣାମ ଦେଇଥାନ୍ତୁ ଆନନ୍ଦ ଦେବାନ। ତାଙ୍କ ଚରଣାରବିନ୍ଦରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ଆଉ ଏକ ବାର ତ ସଖା, ଏଇ ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗେ ଯିବାକେ ପଡ଼ବା। ଆର୍ ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ଆର୍ ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ମାଗୋ ଭାବି ଭାବି ପଦ ଶାରଳା ଦାସ। ମାଗୋ ଭାବି ଭାବି ପଦ ଶାରଳା ଦାସ। ଆର୍ ଭାରତ କାହାଣୀ କଳା ପ୍ରକାଶ ଗୋ ଭବେ ବୁଲାଇବୁ ଯଶ। ଆଜି ସେଇପରି ଦୟା ମା କରିଥିବୁ ମତେ। ଆଜି ସେଇପରି ଦୟା ଗୋ ମା କରିଥିବୁ ମତେ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ମୋର, ଗ୍ରାମ ଦେବୀଟା ବିପିନ ଅଭିଳାଷ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ଇଟା ବିପିନର ଅଭିଳାଷ। ବାବୁରେ, କବି ବର ସ୍କନ୍ଦ ଭାଗବତ ଏକାଦଶ ସ୍କନ୍ଧରେ ଏକ ପଦ ଲେଖିଛନ୍। ଭକ୍ତିରେ ପ୍ରୀତି ନାହିଁ ଯାର। ଭକ୍ତି ନାଇଁ ଥିବାର ମନ୍ଦିରକେ 100ଟା ନଡ଼ିଆ ଧରିକରି ଗଲେ କାଁ ଲାଭଟା ଦେବା? ତୁଇ 100ଟା ସୋମାର କର ନି ଯା ଶ୍ରାବଣ। ହେଲେ ଗୁଟେ ଦିନେ ପୁନି ଦିନେ ଯଦି ମାନମି ବୋଲେ ଭଗବାନ ମତେ ଫିକି ହେଇ ଆଇବେ। ବାବୁ, ଯେତେ ବି ଆମ ଶ୍ରାବଣ ମାସେ ବାଟେ ଘାଟେ ଯେତେ ବି ଆମର ଯେନ୍ ବାବାଙ୍କର ଭକ୍ତମାନଙ୍କୁ ଅନ୍ନ କିମ୍ବା ଜଳ ବି ପ୍ରଦାନ କରୁଛନ୍, ସେମାନଙ୍କର ଜହ ପୁଣ୍ୟ ଅଛେ ରେ ପିଲା। ହେ ମନ୍ଦିରକେ ଯିବୁ ଯେତେ ପୁଣ୍ୟ ନି, ଜଣେ ଭୁକେ ଆଉଥିବା ତାହାକେ ଯଦି ଗୁଟେ ମୁଠା ଅନ୍ନ ଦେଇ ପାରିଲୁ ବୋଲେ ସେନୁ ବଡ଼ ପୁଣ୍ୟ ନିନ। ତ ବାବୁ, ଏଇ ସେ ମାଙ୍କର ଚରଣାରବିନ୍ଦରେ ସେବା କରିବାକେ ଯିବାକେ ପଡ଼ବା। କେନ୍ତା ପଦରେ ଯିମା? ଧୀରେ ଧୀରେ ଯିମା। ମାଗୋ ଆସିଛେ ଚୋର ମନ୍ଦିର ଗୋ, ଆଗୋ ମନରେ ଜାଲି ଜାଗର। ମାଗୋ ଆସିଛେ ତୋର ମନ୍ଦିର ଗୋ, ଆରେ ମନରେ ଜାଲି ଜାଗର। ମାଗୋ ସୁରେଶ୍ୱରୀ, ମାଗୋ ଦକ୍ଷିଣକାଳୀ, ମାଗୋ ସୁରେଶ୍ୱରୀ, ମାଗୋ ଦକ୍ଷିଣକାଳୀ, ଦିଅ, ଦିଅ କରୁଣାର ଭଣ୍ଡାର ମା। ହଏ ଗୋ ମନରେ ଜାଲି ଜାଗର। ମାଗୋ ଆସିଛେ ତୋର ମନ୍ଦିର ଗୋ ମନରେ ଜାଲି ଜାଗର। ମାଗୋ ଆସିଛେ ତୋର ମନ୍ଦିର ଗୋ ମନରେ ଜାଲି ଜାଗର। ସେଇ ଭଉଣୀମାନେ କିମ୍ବା ସେଇ ଶିଶୁପୁତ୍ରମାନେ ଯେ ଭ୍ରାତା ମୁଦ୍ରା ଅର୍ପଣ କରିଛନ୍ତି, ସେ ମା ମାନେ ଆସିକି ଯେ ଭ୍ରାତା ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ ଘଣ୍ଟ ଘୋଡ଼େଇ ରଖିଥାନ୍ତୁ, ଆନନ୍ଦ ଦେବା। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବା। ସେହି ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଗେଇ ନିଅନ୍ତୁ ସେଇ ଶିଶୁପୁତ୍ର ଏବଂ ଶିଶୁପୁତ୍ରୀମାନଙ୍କୁ, ଆନନ୍ଦ ଦେବା। ଆଉ ଏକ ବାର। ମାଗୋ ସୁରେଶ୍ୱରୀ, ମାଗୋ ଦକ୍ଷିଣ କାଳୀ। ମାଗୋ ସୁରେଶ୍ୱରୀ, ମାଗୋ ଦକ୍ଷିଣ କାଳୀ। ଦିଅ, ଦିଅ କରୁଣାର ଭଣ୍ଡାର ମା ମନରେ ଜାଲି ଜାଗର। ମାଗୋ ଆସିଛେ ତୋର ମନ୍ଦିର ଗୋ ମନରେ ଜାଲି ଜାଗର। ମାଗୋ ଆସିଛେ ତୋର ମନ୍ଦିର ଗୋ ମନରେ ଜାଲି ଜାଗର। ବାବୁରେ, ଛୁଆ ବୋଲି ମାଗୋ ଗୁଡ଼ାଇ ନେବୁ ଗୋ, ରଖିଥିବୁ ପାଶେ ତୋର, ମାଗୋ ରଖିଥିବୁ ପାଶେ ତୋର। ଯେତେ ଦୋଷ ଗୁନା କରିଦେଲେ ମାଗୋ, ନାଇଁ କରିଦେବୁ ପର, ମୋର୍ ମାଗୋ, ନାଇଁ କରିଦେବୁ ପର। ଛୁଆ ବୋଲି ମାଗୋ ଆଦରି ଥିବୁ ଗୋ, ରଖିଥିବୁ ପାଶେ ତୋର, ମାଗୋ ରଖିଥିବୁ ପାଶେ ତୋର। ଛୁଆ ବୋଲି ମତେ ଆଦରି ରଖି ଗୋ, ରଖିଥିବୁ ପାଶେ ତୋର, ମାଗୋ ରଖିଥିବୁ ପାଶେ ତୋର। ଯେତେ ଦୋଷ ଗୁନା କରିଦେଲେ ମାଗୋ, ନାଇଁ କରିଦେବୁ ପର, ମାଗୋ ନାଇଁ କରିଦେବୁ ପର। ମାଗୋ ସୁରେଶ୍ୱରୀ, ମାଗୋ ଦକ୍ଷିଣ କାଳୀ, ମାଗୋ ସୁରେଶ୍ୱରୀ, ମାଗୋ ଦକ୍ଷିଣ କାଳୀ। ନେଇ ଦେଉଆ ଭଣ୍ଡାର ଗୋ ମନରେ ଜାଲି ଜାଗର। ମାଗୋ ଆସିଛେ ତୋର ମନ୍ଦିର ଗୋ ମନରେ ଜାଲି ଜାଗର। ବାଉରେ, ଏନ୍ତା ପଥରେ ଗଲେ ନି ହେଇପାରେ। ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। କେନ୍ତା ପଥରେ ଯିମା? ଧୀରେ ଧୀରେ ଯିମା। କେନ୍ତା ପଥରେ ଗଲେ ଭଲ ହେବା? ହଁ, ହଁ। ଆହେ ଭକ୍ତ ଜନ ପ୍ରାଣ ହିତେ। ଏ ମର୍ତ୍ତ ଜନମ ମର୍ତ୍ତରେ ବର, ଜନମ ମର୍ତ୍ତରେ ବର, ଜନମ ମର୍ତ୍ତେ। ଏ ମର୍ତ୍ତ ଜନମ ମର୍ତ୍ତରେ ବର, ଜନମ ମର୍ତ୍ତରେ ବର, ଜନମ ମର୍ତ୍ତେ। ଆରେ ଭକ୍ତ ଜନ ପ୍ରାଣ ହିତେ। ଏ ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା। ଭକତି ଭାବରେ ଅର୍ଜୁନ ବାନ୍ଧିଲା ରେ, ଅର୍ଜୁନ ବାନ୍ଧିଲା। ମୁଇଁ ତୋର ସାରଥି ଖାଲି ତା ରଥେ। ମୁଇଁ ତୋର ସାରଥି। ସହିତା ରଥେ, ଆରେ ଭକ୍ତ ଜନ ପ୍ରାଣ ହିତେ। ବାବୁରେ, ଆରେ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ରେ, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରିଣ। ପୋଛିଲା ଗାମୁଛା ହସ୍ତେ ଧରିଣ, ତାର ହସ୍ତରେ ଧରିଣ। ଚିରିମି ବେନି ଫାଲ କଲି ହସ୍ତେ। ଚିରିମି ବେନି ଫାଲ କଲି ହସ୍ତେ। ଆର୍ ଭକ୍ତ ଜନ ପ୍ରାଣ ହିତେ। ବାବୁରେ, ସେହି ମୋର ପତିତ ଭକତ ବିଜ୍ଞାନୀ କୈବର୍ତ୍ତ, ସେଇ ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କର ପାଦକେ ଧୋଇ ଦେଇଥିଲା। ହେଲେ ରାମଚନ୍ଦ୍ର କାଣା କଲେ? ଯେନ୍ ପାଦକେ ଧୋଇଥିଲା, ସେ ପାଦକେ ତାର ଗାମଛାରେ ଯେତେବେଲେ ସେଇ କୈବର୍ତ୍ତ ପୋଛି ଆନଲା, ରାମଚନ୍ଦ୍ର ସେ ଗାମଛାକେ ଦି ଫାଲ କରି ଚିରି ଦେଇଥିଲେ। ଇ କଥା କହୁଛନ୍। ଆରେ ଫାଲେକ ଥିପର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ଶୂନ୍ୟେ ଫିଙ୍ଗିଲି। ବଡ଼ ଦେଉଳରେ ନୀଳାଚଳ ପତିରେ ପତିତ ପାବନ କଲି। ଏ ବିପିନ କହିଆର ଭକ୍ତ ଭାବଗ୍ରାହୀ, ବିପିନ କହି ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିରେ ଦେଖନ୍ତି ସାରା ଜଗତେ, ଆଜିରେ ଦେଖନ୍ତି ସାରା ଜଗତେ, ଆରେ ଭକ୍ତ ଜନ ପ୍ରାଣ ହିତେ। ବାବୁରେ, ସଖା, ଏନ୍ତା କରି ସେ ଭଗବାନଙ୍କର ଚରଣ ବିନ୍ଦୁରେ ଆମେ ସେବା କଲେ ଆଗକେ ବଢ଼ି ନି ପାରୁ। ତ ସଖା, ଆମର ପଶ୍ଚିମ ଓଡ଼ିଶାର ଯେ କି ଦଣ୍ଡ ସମାଜ ରସିକ ସାହୁ, ସେଇ ଗୁରୁଙ୍କର କ୍ୟାସେଟଟେ ଆଉଛେ। ଏଇ ଟାର୍ଗେଟ ପାର୍ଟିର ସବୁ କଳାକାର ମାନେ ସେଇ କ୍ୟାସେଟ ଗାଇବେ। ହେଲେ ସେଥିରୁ ପଦେ ଆମେ ଗାଇକରି ଧୀରେ ଧୀରେ ଆଗକେ ଯିବାକେ ପଡ଼ବା। ଆରେ ଭକ୍ତ ମୋର ଫୁଲ ଚନ୍ଦନ, ଆରେ ଭକ୍ତ ମୋର ଫୁଲ ଚନ୍ଦନ ରେ, ଭକ୍ତ ମୋର ଜୀବର ଜୀବନ। ଆରେ ଭକତ ନିମନ୍ତେ, ମି ଭକତ ନିମନ୍ତେ, ଇ ଭକତ ନିମନ୍ତେ, ଭକତ ନିମନ୍ତେ, ମି ଭକତ ନିମନ୍ତେ, ଭକତ ନିମନ୍ତେ ମି ମର୍ତ୍ତ୍ୟେ ଜନମ। ଇ ଭକ୍ତ ମୋର ଫୁଲ ଚନ୍ଦନ। ଏ ଭକ୍ତ ମୋର ଫୁଲ ଚନ୍ଦନ ରେ, ଭକ୍ତ ମୋର ଭାବ ବନ୍ଧନ। ଏ ଭକତ ନିମନ୍ତେ, ମି ଭକତ ନିମନ୍ତେ, ଏ ଭକତ ନିମନ୍ତେ ମର୍ତ୍ତ୍ୟେ ଜନମ ମୁଇଁ। ଏ ଭକ୍ତ ମୋର ଫୁଲ ଚନ୍ଦନ। ବାବୁରେ, କାହେ ଜାନଛ? ସେଇ ଭକ୍ତର ଲାଗି ଭଗବାନ ଭକ୍ତ ହିତେ କାଳେ। ବାବୁରେ, ସେ ଭକ୍ତ ଲାଗି ଭଗବାନ, ଆର୍ ଭଗବାନ ଲାଗି ବି ଭକ୍ତ। ଭକ୍ତ ଯଦି ଧୂପକାଠି, ସିନ୍ଦୁର, ନଡ଼ିଆ ଯଦି ନି ଆଲତି ବନ୍ଦାଲେ, ଭଗବାନ କେନୁ ପାଇବେ? କେନେ ଚିହ୍ନବେ? ଆରେ ତତେ ବୋଲି ପୁଆ, ତତେ ଯଦି ମୁଇଁ କକା ବୁଆ ବୋଲି ସାଙ୍ଗସାଥି ବୋଲି ନି ମାନମି, ତ ଅନ୍ୟ କିଏ ମାନବା କାଁ ତତେ? ହେନ୍ତା କଥା, କିଏ କାହାକେ ଯଦି ମନାମନି ନି ହଉ, ଇ କଳିଯୁଗ ବି ଶେଷ ହେଇଯିବା ବାବୁରେ। ତେଣୁ କରି ଆରେ ଭକତ ନିମନ୍ତେ, ଭକତ ନିମନ୍ତେ ମୁଇଁ ଭକତ ନିମନ୍ତେ, ଭକତ ନିମନ୍ତେ ମୁଇଁ ମର୍ତ୍ତ୍ୟ ଜନମ, ଭକ୍ତ ମୋର ଫୁଲ ଚନ୍ଦନ। ପ୍ରହ୍ଲାଦକୁ ମୁଇଁ ଉଦ୍ଧାର କରିଣ, ସେ ପ୍ରହ୍ଲାଦକୁ ଉଦ୍ଧାର କରିଣ, ମୁଇଁ ଉଦ୍ଧାର କରିଣ। ମାରିଥିଲି ମୁଇଁ ବୀର ହିରଣ୍ୟ, ଭକ୍ତ ମୋର, ଭକ୍ତ ମୋର ଫୁଲ ଚନ୍ଦନ। ବାବୁରେ, ଗଣେଶ ପୂଜା ଆଗରୁ ଆସବା, ତାହେଲେ ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। ହରି ହେ ଆଜି ମୋ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ହରି ହେ ଆଜି ମୋ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହେ ରୂପ ଯୌବନ ଦେଖି ତାହାର, ଆହେ ରୂପ ଯୌବନ ଦେଖି ତାହାର, ଆରେ କାମ ବାଦର ହୋଇ ଜର ଜର ଯେ ମନରେ ଭାବନ୍ତି ହରି। ଇ ରାଧିକା ଯୌବନ କେମନ୍ତେ ପାଇବି ନାରାୟଣ, ନାରାୟଣ ହେ। କି ବସି ଭାବନ୍ତି ମନ ମୋହନ ଦୀନବନ୍ଧୁ ହେ। ସଖା, ଆମର ଅତି ବିଶ୍ୱାସିତ ଦୂତୀ। ଆଜି ସେଇ ଦୂତୀକେ ନି ଡାକଲେ ଆମର କାମଟା କିଛି ହାସଲ ନାଇଁ ହେଇପାରେ ପିଲା। କେନ୍ତା ପଦରେ ଡାକଲେ ଆସବେ? ଧୀରେ ଧୀରେ ଡାକଲେ ଆସବେ। ଆସ ଗୋ, ଆସ ଗୋ, ଆସ ଦୂତୀ ଚତୁରୀ। ବାବୁରେ, ତାହେଲେ ଦୂତୀ ଘରକେ ଡାକଲେ ଆମର କାମଟା ହେଇପାରବା। କେନ୍ତା ପଦରେ ଡାକଲେ ଆସବେ? ଧୀରେ ଧୀରେ। ଆରେ ଧନ ମାଲିକେ ମୋର ଦେଖଲା ବାଲୁ, ଏ ମୋର ଚକା ମହିକାରେ ଦେଖଲା ବାଲୁ, ଇ ମୋର ମନେ ସୀତନା ବନାରେ ସୁନା। ମୋର ଧନୁ, ଆରେ ଆସରେ ମୋର ଦୂତୀ ନବୀନା। ବାବୁରେ, ତାରେ ଡାକମା। ଆରେ ଧନ ମାଲିକେ ମୋର ଦେଖଲା ବାଲୁ। ଏ ମୋର ଚକା ମହିକାରେ ଦେଖଲା ବାଲୁ। ଇ ମୋର ମନେ ସୀତନା ବନାରେ ସୁନା। ଇ ମୋର ଧନ, ଇ ମୋର ରାନୀ, ଆଗୋ ମୋର ଦୂତୀ ନବୀନା। ଆସ ଗୋ ମୋର ଦୂତୀ ନବୀନା। ବାବୁରେ, ଆରେ ଡେବରି ନାକେ ତାର କୁନାଟା ପିନ୍ଧିତା, ମୁହଁକେ ନେଉତା ବେଟି ମୋର ରାନୀ, ମୁହଁକେ ନେଉତା ବେଟି। ଆର୍ ମତେ ଦେଖି କରି ହସି ଦେଲା ବେଲୁ, ଆର୍ ନାଇଁ ପାରୁଛେ ମୁଇଁ ଡାକି ମୋର ସୁନା, ନାଇଁ ପାରୁଛେ ମୁଇଁ ଡାକି। ଆରେ ନାଇଁ ଆଲେ କୋନୋ ତଲେ, ଉଚକି ହେମି କଲେ କଲେ, ହେ ରାଧାର ବିନା ସତ ଜୀବନ ଦେମି ନ ହାରି। କେନ୍ତା ଯେ ଅକଲିଆ ଅକଲିଆ ଲାଗୁଛେ ବାଜି। ବାବୁରେ, କାଁ କବୁ, ହେନ୍ତା ଲାଗୁଛେ, ଅକଲିଆ ଅକଲିଆ ଲାଗୁଛେ। ନାଇଁ, ଇଥୁର ଲାଗି। ସାଲା ମ୍ୟାନେଜର ଭଲ୍ ନି ବୋ ତମର। ବାବୁରେ, ଏ ଆସ, ଆସ ଗୋ। ଏ ଆସ, ଆସ ଗୋ, ଆସ ଗୋ ମୋର ଦୂତୀ ଚତୁରୀ। ଆର୍ ନାଇଁ ଆନଲେ କଦମ ତଲେ ଉଚକି ହେମି କଲେ କଲେ। ଆର୍ ଧାର ବିନା ସାତ ଜୀବନ ଦେମି ନ ହାରି। ଆର୍ ନାଇଁ ଆନଲେ କଦମ ତଲେ ଉଚକି ହେମି କଲେ କଲେ। ଆର୍ ଧାର ବିନା ସାତ ଜୀବନ ଦେମି ନ ହାରି। ବାବୁରେ, ଆର୍ ଚତୁରୀ ଛଏଲି, ଚାଲାକ ମହଲି, ରାତି ସାରା ତାକେ ମୁଇଁ ଭରମି ଗୋ ମଲି। କାଏଁ ମହନି ଦେଲା, ମୁଇଁ ନାଇଁ ପାରୁଛେଁ ଜାନି। ଆର୍ ବର୍ଷେ ହେଲା ନାନୀକେ ମୁଇଁ ରେ ସପନେ ଦେଖୁଛେଁ। ଆସ, ଆସ ଗୋ, ଆସ, ଆସ ଗୋ, ଆସ ଗୋ ମୋର୍ ଦୂତୀ ଚତୁରୀ। ଆଲେ କଦମ ତଲେ ଉଚକି ହେମି କଲେ କଲେ, ଏ ରାଧାର ବିନା ସତ ଜୀବନ ଦେମି ନ ହାରି। ଆଲେ କଦମ ତଲେ ଉଚକି ହେମି କଲେ କଲେ, ଏ ରାଧାର ବିନା ସତ ଜୀବନ ଦେମି ନ ହାରି। ଏ ଆସରେ ଗୋପ ଦୂତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଗୋପର ବାରତା ଜାଣିଛ ସିନା ଗୋ ଶତ୍ରୁ ହେଲା କାମ ବାଣୀ। ବହନ ନା ସା ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗନୀ ଦୂତୀ ଚତୁରୀ। ବାବୁରେ, ଯଦି ଦୂତୀ ଘରେ ଆସବେ, ମତେ କାଁ ବୋଲି ଡାକୁଥିଲା ବୋଲେ, କିଏ ଗୁଟେ ମତେ ଡାକୁଥିଲା ବୋଲେ, ତମେ କାଁ ବୋଲି କହବ? କାଁ ବୋଲି କହେବ? ହଏ କହେବ ଢୁଲିଆ ପିଲା, ଆଗ ଡାକ ଦେଉଥିଲା ସତେ ସେ ନନଦ ପରାରେ, କହେବ ଢୁଲିଆ ପିଲା। ମୋର୍ କଣ୍ଠ ସେ ତ ପରିବେଶକେ ନେଇକିରି ମୁଇଁ ହେନ୍ତା କହୁଛେ। ଆରେ କାଁ ବୋଲି କହେବ ବୋଲେ, କାଁ ବୋଲି କହେବ? ହେ ଗୋପପୁରର ତୁମର ସେ ଲାଡ଼ ଗେଲ, ସେ କୁନୁ ମୁନୁ, ସେ ଛୁଆ ବାବା, ସେ ଦହି ମୁଠିଆ ଫଟୋ, ସେ କୁଲା କୁଲୁ। ଏ ପିଲା ଡାକୁଥିଲେ ବୋଲ। ଉର୍କୁଲୁର ବାବୁ। ହେନ୍ତା ନୁହେଁ ସେ, କହେବ କାଁ ବୋଲେ ଜାନଛ? ଆର ସରକାରୀ ରେ, ଏ ରସକେ ରସିଆ ଚିହ୍ନେ, ଉସକେ ଗୁନିଆ ରେ, ଉସକେ ଗୁନିଆ। ଆର ରସକେ ରସିଆ ଚିହ୍ନେ, ଉସକେ ଗୁନିଆ। ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆର ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ରସାଲିର ମଞ୍ଜି ସି ରସିଆ, ରସାଲିର ମଞ୍ଜି ସି ରସିକା, ସଦା ପଡ଼ିଗଲେ ଚିହ୍ନା କାଏଁ ରସରକେଲି ରେ। ଆରେ ଭାଙ୍ଗି ଆନ ଚମୁଟାର ଦୂତୀ ଗୋ, ଆରେ ଭାଙ୍ଗି ଆନ ଚମୁଟାର ଦୂତୀ ଗୋ, ମତେ ଧୁକି ଦେବ ଛାନ କାଏଁ ରସରକେଲି ରେ।